ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇଥିବେ। ଆମେ ବି ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ୱେଲକମ୍। ତ 3 ବାଜଲାନା ଆରୁ ଖରା ତ ରଟ୍ କରୁଛେ ବୁଆ ଗୋ। ଆଜ୍ ଆମେ ଯାଇଥିଲୁ ସିନାପାଲି, ତ ଖରା ଖରା ଆସ୍ନୁ, ଯେନ୍ତା ଲାଗଲା ଯେ ମୁଇଁ ଭାତ୍ ପଖାଲ୍ ନାଇଁ ଖାଇ, ସେ ସାଙ୍ଗେ ଶୋଇ ପଡ଼ିଥିଲି। ତ 1 ବଜାରୁ ଶୋଇନି, 3 ବାଜିଗଲା, ଏବେକା ଉଠଲି। ତ ଆଜ୍ କିନି ଗାଜର ହଲୱା ଟିକେ ବନାମି। ଏକ୍ଚୁଆଲି କିନି କାଜୁ କିସମିସ୍ ଟିକେ ସାୟଦ ଅଛି ଆମର୍ ଘରେ, ତ ଯେନ୍ଟା କି ମୁଇଁ ଆମର୍ ଗାଁ ଯିବାର ଆଗରୁ ରଖିକରି ଯାଇଥିଲି। ତ ମତେ କିନି ପଚରସନ୍ ଯେ ତମେ ଝିଆରୀକେ ଦେଖି ଆନଲେ ନା କା ଦିଦି ବୋଲି। ତ ଆମେ ଦେଖି ଯାଇଛୁଁ, ଲେକିନ୍ ସିଆଡ଼ୁ ବୁଧବାର ଦିନ ଆସ୍ମୁ ବୋଲିକରି କହୁଥିଲେ। ଇ ବୁଧବାର ଯେନ୍ କାଲ୍କେ ପରକେ ଯେନ୍ ବୁଧବାର ଆସ୍ବା, ଆଏଜ୍ ତ ସୋମବାର ଏ, ତ ବୁଧବାର ଦିନ ଦେଖି ଆନବେ ସିଆଡ଼ୁ କେତେଟା ଲୋକ୍ ଆସ୍ବେ। ମୁଇଁ ଭ୍ଲଗ୍ ନାଇଁ ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ମତେ କିନି ପଚରଉଥିଲେ ଯେ ଦିଦି, ତମେ +2 ଏକ୍ଜାମ୍ ଦଉଛ କାଁ ବୋଲିକରି। ତ ହଁ, ମୋର ତ +2 ଏକ୍ଜାମ୍ ଆରୁ ଲାଷ୍ଟ ଗୁଟେ ହି ସବଜେକ୍ଟ ଅଛେ, ଇକୋନୋମିକ୍ସ। ଆରୁ ମତେ କିନି ଜଣେ କହୁଥିଲେ ଯେ ଝିଲି, ତମେ ଯେବେନୁ ପ୍ରିପାରେସନ୍ କରୁଛ କିନି, ମତେ ବି ଇଚ୍ଛା ହଉଛେ, ମୋର୍ ବି କ୍ଲିୟର୍ ନାଇଁ ହେବାର୍ ବୋଲିକରି। ତ ଯଦି କ୍ଲିୟର୍ ନାଇଁ ହେବା, ଇ ବେଲା ବୋଲି କରି ପାକ, ପଛେ ଆର୍ ପଢ଼ବାର୍ ଲାଗି ଟାଇମ୍ ନାଇଁ ମିଲେ। ଆରୁ ଆମର ପେମେଣ୍ଟର କଥା, ମତେ 3 ବାଜି କରି 29 ମିନିଟ୍। ଟିଉସନ୍। ଟିଉସନ୍ ଯାଏଙ୍ଗେ ବୋଇଲେ ଚାଲ, ଯା ଡ୍ରେସ୍, ଇଟା, ଇ ଡ୍ରେସ୍ ପାଲ୍ଟି ଦେବୁ ଯା। କେତେ ହେଲା ନା? 3:30 ବାଜବାକେ 1 ମିନିଟ୍ ଥିଲା, 3:30 ବାଜି ଯାଇଥିବା ନା ଏତ୍କି। ତ କେତେ ମାସ ପରେ ତମର ପେମେଣ୍ଟ ଆସିଥିଲା ଦିଦି ବୋଲିକରି। ତ ମୋର୍ ପେମେଣ୍ଟ କିନି, ପହେଲାଟା ତ 2 ମାସ ଥି ଆସିଥିଲା ବୋଲ ତ, ମନିଟାଇଜ୍ ହେଲା ତାପରେ 2 ମାସ ଭିତରେ ଆସିଥିଲା। ଆରୁ ଯେନ୍ଟା କି ଏବେ ମୋର୍ ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍‌ର କିନି ମୋର୍ଟା 3 ମାସରେ, 3 ମାସ ପରେ ଯାଇକରି ଆସିଥିଲା। କାରଣ 3 ମାସ ତକ୍ ତ ମୁଇଁ ଭିଡ଼ିଓ ହିଁ ବନଉଥିଲି, ଯେନ୍ତିକି ଭ୍ୟୁ ବି ନାଇଁ ଯାଉଥିଲା କି ନା ସବସ୍କ୍ରାଇବର ବଢୁଥିଲା, କିଛି ନାଇଁ। ତାପରେ ଗୁଟେ ଭିଡ଼ିଓ ଭାଇରାଲ ହେଇଥିଲା ବୋଲେ ତ, ବିହାର ଭିଡ଼ିଓ ଗୁଟେ, ତ ସେଥି କିନି ମୋର୍ଟା ସବସ୍କ୍ରାଇବର କମ୍ପ୍ଲିଟ୍ ହେଇଥିଲେ। ତାପରେ ଧୀରେ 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 ମୁଇଁ ଭିଡ଼ିଓ ଛାଡ଼ନି। ତ ଯେବେନୁ ମନିଟାଇଜ୍ ହେଲା, ତାର୍ ପରେ ଯାଇକେ 3 ମାସ ପରେ ଯେ ମୋର୍ ପହେଲା ପେମେଣ୍ଟ ମିଲିଥିଲା। ଆରୁ ଯେନ୍ଟା ମୋର୍ ନୂଆ ଚ୍ୟାନେଲ୍ ଏବେ ଯେନ୍ ଖୁଲିଛେ ନାଇଁ କେଁ, ପ୍ରିୟା ଦେବ ପ୍ରିଦୀପ, ସେଟା ମୋର୍ 2 ମାସ ଭିତରେ ପଇସା ଆସି ଯାଇଥିଲା ବୋଲ ତ। ଆରୁ ସେଟା ମୋର୍ 12,000 ଆସିଥିଲା ପହେଲା କରି, ଆର୍ ଇଟା 9300 କି 400 ଏନ୍ତା ଗୁଟେ ଆସିଥିଲା, ବେଶୀ ନାଇଁ ଆସିଥାଇ ପହେଲା ପେମେଣ୍ଟ। କମ୍ ଦିନ ଭିତରେ ଆସିଥିଲା କିନି, ହେଥିଲାଗି ସେଟା ବହୁତ ଦିନ ତକ୍, 3 ମାସ ତକ୍ ଯଦି ଭାବ କେତେ ହେଇଥିବା, ହେ କିନି? ତ ବସ୍ ସେଟା ଥିଲା କଥା। ଆରୁ ଝୁମୁରୁଛେ ତାହେଲେ ଦେଖୁଛ, କୁରି କୁରା ଦେସି, ଏଇଟାକେ ବଟାସି, ଗାଜର ହଲୱା ବନାମି। ବାବୁ, ଓ। ବେପାର କରବାର୍ ଘର୍ ଥି ହେଟା ହିଁ ଫାଇଦା ଏ, ଜାନିଛ। ଆମର୍ ଘରେ ବେପାର ନାଇଁ କରୁଥେ ବେଲକି କିନି ମିଲୁ ନାଇଁ ଥିଲା। ଏଜ୍ ଅଛି ବେଲକି କେତେଟି ଅଛି ମୁଇଁ ଦେଖାମି, ଏଇଟାକେ ପହଲା ବଟାସି ତାହେଲେ କୁରି କୁରା ଦେଇକରି। କେନ୍ଟାରେ ବସି ଦେଇଛି ମୁଇଁ ହୁଇଲ୍। ଆଜା। ଚେନ୍ ନି ଦବାର ନା। କ୍ୟାତି? ଏ ବେଗ୍ ଚିରି ହେଇଗଲା ନା। ଭଲ୍ ବେଗ୍ ତ, ବେଗ୍ କେ ପାକସ୍ ତେ ଭରଛୁ ନା। କେନ୍ ଅଛି ତୋର ମେହେନ୍ଦି? ଛି, ଏନ୍ତା କିଚକିଚା କରି। ଇ କଚକଚା କରିଦେଲା, ଲେପି ଦେଲା। ନାଇଁ ଗୋ ମା, ଏଇ କିନି ତା ସାର୍ଟ ମାନେ ଲେପି ଦଉଛେ। ବୁଆ। ଲେପି ହେବା ବେଲା କେଇଟା। ଚାଲ, ଯ। ଆସଲା ବେଲେ ଗାଜର ହଲୱା ବନେଇ ଦେଇଥିନି। ଛୋଟି ହେଇଥିବା ନା। ନାଇଁ ହୁଏ, ଯା, ଯା, ଜଲଦି ଯା, ଯା। ମୁଇଁ ବି ମୋର୍ କାମ କବାଟି କରିବି। ଇଟା ଗୁଟେ ତ ମେହେଜି ଆର୍ ଗୁଟେ କବାର ବଢ଼ାସନ୍ ରେ। ଏ ବେଙ୍ଗଡ଼ି, ତମେ କାଁ ହେଲା ନି ଯିବାର୍? ମତେ କିନି ଜଣେ କହୁଥିଲା ଯେ ତୋର୍ ଲାଗି 5 କ୍ଲାସ୍ ବହୁତ ବଡ଼୍ କେଁ ବୋଲିକରି। ତ ଦେଖ୍ ଭାଇ କି ବୁହେନ୍, ତୁଇ ଯେନ୍ ବି ହେଇଥା, ଲେକିନ୍ ଯାହାକେ କିନି ଘରର୍ ମା ବୁଆ ନି ପଢ଼ା ହନ୍, ସେ ଲୋକ୍ ଜାନ୍ସି ଯେ 5 କ୍ଲାସ୍ ତାର୍ ଲାଗି କେତେ ମହତ୍ୱ ରଖ୍ସି ଯେ। ଆରୁ ସାୟଦ୍ ମୋର୍ ବାପା ଚାକ୍ରି କରିକିନା ବି ସାୟଦ୍ କିନି ସେ ଜିନିଷ୍ଟାକେ କେବେ ଭାବି ନାଇଁ ପାରଲେ ଯେ ଯଦି କମ୍ ପଢ଼ାମି ବେଲେ କିନି କାଲ୍କେ ଯାଇକରି କାଣା ହେବା, କାଣା ସେମାନେ କରିପାରବେ କି ନାଇଁ କରିପାରବେ, କି ଆଗ୍କେ ଯାଇକରି ସେମାନେ ସବୁ ଜାଗାରେ ଠିଆ ହେଇପାରବେ କି ନାଇଁ। କାରଣ ଆମେ ଛୁଆ ପିଲାକେ କାଏଁଥିର୍ ଲାଗି ପଢ଼ାସୁଁ? ସେମାନେ ନିଜର୍ ଗୋଡ଼େ ଠିଆ ହେବେ, ଦୁନିଆ ସମଝ୍ ସୁଝ୍-ବୁଝ୍ ଥିବା, ଗୁଟେ ଲୋକର୍ ସାଙ୍ଗେ କେନ୍ତା କଥା ହେଇପାରବେ, କି ଗୁଟେ ଜାଗାକେ ଯିଏ ଗଲେ ମିଲିମିଶି କେନ୍ତା ପାରବେ, ସେ ଜିନିଷ୍ଟା ହିଁ ଭାବିକରି ଆମେ ପଢ଼ାସୁଁ। ଆପଣମାନେ କହେବେ ତ, ହେଁ କି ନି? ତ ଯେନ୍ ଲୋକଟା କିନି, ଯେନ୍ ଲୋକଟା ପଢ଼ି ନାଇଁ ଥିବା, ସେ ଲୋକର୍ ଲାଗି ବହୁତ ଏଖା ସେ ପାଞ୍ଚ କ୍ଲାସ୍ଟା। ତ ମୋର୍ ଲାଗି ବି ବହୁତ ଏ, ଯେନ୍ ଜାଣା କହେଲେ କହୁ ପଛେ। ତ ଇନ ଗାଜର କେତେଟେ ଥିଲା, ତ ସବୁ ଗାଜରକେ ଆନି କରିକିନି ତାକେ ମୁଇଁ କାଟିଦେଲି, ତାପରେ ଚାଁଛି ଦେମି। ଚାଁଛି କରିକିନି ଇଟାକେ କୁରବାରଟା ତ ଭିଡ଼ ଲାଗୁଛେ, ଏତ୍କି ସାରାକେ କେନ୍ତା କରି ମୁଇଁ କୁରମି ବୋଲୁଛେଁ। ତ ଦେଖୁଛେଁ ଫେର୍ କେନ୍ତା କରମି, ନାହେଲେ ଯୁଗାଡ଼ ଗୁଟେ ମାରମି, ମୁଇଁ ତ ହେନ୍ତା ବି ଗୁଟେ ଯୁଗାଡ଼ ମଣିଷଟେ ନାଇଁ କେଁ। ତ କିଛି କାମ୍ ନାଇଁ କରବାରୁ କିଛି କାମ୍ଟେ ପଢ଼ିଥ ନାଇଁ ପଢ଼ିଥ, କରବାଟା ବହୁତ ଜରୁରୀ ଏ। ଆରୁ ମୁଇଁ ବି ହେତିର୍ କରସିଁ, ଯେତେବେଲେ କିନି ଆଇ ଅଂଶିକା ଛୋଟ୍ ଥିଲେ କିନି ମତେ ବହୁତ ଇଚ୍ଛା ହୁଏ, କେତେ ଘରେ ବସିଥିମି ଗା, ମାନେ ଭୂତି କବାର୍ ତ ମୁଇଁ କରି ନାଇଁ ଯାଏ, ସତ୍ କଥା। ଆରୁ ମୁଇଁ କାର୍ ଘରକେ ଭୂତି ଯିମି ବେଲେ ମତେ କେନ୍ ଡାକେ ବି ନାଇଁ। ସେ କବାର୍ ମୁଇଁ ନାଇଁ କରେଁ ବୋଲିକରି ନାଇଁ କେଁ ମୋର୍ କାମ୍ର କିଛି ଇଜ୍ଜତ୍ ନାଇଁ ଥାଏ, ନି କେଁ। ତ ମୁଇଁ କେବେ ବି କାର୍ ଘରକେ ଭୂତି କବାର୍ କରି ନାଇଁ ଯାଏ, ଲେକିନ୍ ମୁଇଁ କିନି ଟେଲରିଂ ଶିଖବାର୍ ମୋର୍ ବହୁତ ଇଚ୍ଛା ଥିଲା। ଲେକିନ୍ ସେତେବେଲେ ଛୁଆ ଛାଡ଼ି କରି ଟେଲରିଂ ଶିଖବ ତ ଶିଖବ କେନ୍ତା କରି ନି କେଁ? ତ ହେତିର୍ ଲାଗି କିନି ତାପରେ ଧୀରେ ଧୀରେ ଭ୍ଲଗିଂ ଆସ୍ଲା, ତ ମୁଇଁ ଟିକେ ଟିକେ କରି ଭିଡ଼ିଓ ବନାବା ଷ୍ଟାର୍ଟ କନି। ଆଜ୍ ମୋର୍ ଚ୍ୟାନେଲ୍ରେ ମୁଇଁ ଗୁଟେ ମାସ୍ ହେଲା ଭଲସେ ଭିଡ଼ିଓ ନାଇଁ ଦେବାର୍ ବୋଲିକରି, ନାଇଁ ହେଲେ 50K ପାଖାପାଖି କିନି ମୋର୍ ସବସ୍କ୍ରାଇବର୍ ଅଛନ୍। ଆରୁ ମୋର୍ ଆର୍ ଗୁଟେ ଚ୍ୟାନେଲ୍ରେ 5000 କି କେତେ ଗୁଟେ ଅଛନ୍ ବଲ। ତ ଦୁଇଟା ଚ୍ୟାନେଲ୍ ମୁଇଁ ଚଲାସିଁ, ପ୍ରିୟା ଦେବ୍ ଆର୍ ପ୍ରି ଦେବ୍। ଗୁଟେ ଚ୍ୟାନେଲ୍ ପୁରା ବନ୍ଦ କରିଦିଛେଁ, ଇ ଏକ୍ଜାମ୍ ଲାଗି କିନି ମୁଇଁ ସେ ଚ୍ୟାନେଲ୍ରେ ଗୁଟେ ବି ଭିଡ଼ିଓ ପୋଷ୍ଟ ନାଇଁ କରବାର୍, ବନେ ଦିନ୍ ହେଇଗଲା ନା। ତ ମୁଇଁ ଭାବୁଛେଁ 1 ତାରିଖ ଦିନ ଠାନୁ ସେନ ବି ଗୁଟେ ଗୁଟେ ଭିଡ଼ିଓ ପୋଷ୍ଟ କରମି। ଏବର୍ ଲାଗି କିନି ଦୁଇଟା ଲେଖା ଭିଡ଼ିଓ ସବୁଦିନ କାଲକେରୁ ଆସ୍ବା। ତ ଆପଣମାନେ ଦେଖିବେ ମୋର୍ ସକାଲର 9 ବଜେ ଗୁଟେ ଆରୁ ସନ୍ଧ୍ୟାର 5 ବଜେ ଗୁଟେ, ଦୁଇଟା ଭ୍ଲଗ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇନ ପ୍ୟାନ୍କେ ମୁଇଁ ରଖିଦେଲି, ଆର୍ ଇ ବାଲ୍ଟିନ୍ରେ କିନି ମୁଗଫୁଲି ଦୁରା ଭରିଦେମି, ତ ବାହାରେ ଶୁଖେଇ ଦେଇଥିସି। ପ୍ରିପାରେସନ୍ ହେଇଗଲା ନା ଷ୍ଟାର୍ଟ, ଆରୁ ଗଲା 17 ତାରିଖ ଦିନ ଏତ୍କି ବେଲିଆ ବରଯାତ୍ରୀ ଆସ୍ବା ବୋଲିକରି କେତେ ସଜବତର ବୁଆ। ଦେଖୁ ଦେଖୁ ମାସେ ପୁରିଗଲା ନନୀର୍ ବିହାକେ, ବହୁତ ମିସ୍ ଲାଗୁଛେ ବାକି ଆଜ୍। ଏନ ପାଏନ୍ ଟିକେ ଗରମ କରିଛେଁ, ପ୍ରିପାରେସନ୍ ଆଗକେ ଆପଣମାନେ ଦେଖୁନ୍। ଆଉ ଭିଡ଼ିଓକେ ଭଏସ୍ ଓଭର୍ ହିଁ କଥା ହେମି, ବହୁତ କଥା ନାଇଁ ହୁଏ ନା। ପହଲା ତ ମୁଇଁ ଦୁକାନ ଗଲି, ଦୁକାନରୁ କିନି ଇଟା ପାନମୁହୁରି, ଯେନ୍ଟା କି ରାଧା ସୁପ୍ ନାଇଁ କେଁ, ପାନମୁହୁରି ତ ନାଇଁ ମିଲେ, ତ ମୁଇଁ ଗୁଟେ ଆନି ପକେଇଥିଲି, ଟଙ୍କିଆ ପ୍ୟାକେଟ୍ ଆନି ପକେଇଥିଲି। ତାପରେ ସେନ କିନି ଦେମି ଅମୁଲ, ଇଲାଇଚି ଆର୍ ସେ ରାଧା ସୁପ୍ ପ୍ୟାକେଟ୍ ଗୁଟେ ଦେମି ବଲ ତ ଭଲ୍ ଟେଷ୍ଟ ଲାଗେ। ଆରୁ ସେଟାକେ କିନି ଗୁଲମି। ଆମର୍ ଇନ ତ ଗୁରସ୍ ମିଲେ ନାଇଁ ହେ କିନି, ଆର୍ କେବେ କାଣା ବନାବାର୍ ମନ୍ ଥିଲେ ଆମେ ଅମୁଲରେ ହିଁ ବନେଇ ପକାସୁଁ। ମୁଇଁ ଖିରି ଅମୁଲରେ ବନାସି, ମିଠା ଅମୁଲରେ ବନାସି, ମୁଇଁ ଅମୁଲରେ ସବୁ କିଛି ହିଁ ବନାସି। ଆଘ କିନି ପ୍ରାୟ ମୁଇଁ କେକ୍ ବି ବନାହେ ଘରେ କଢ଼େଇଥି ବଲ ତ, ଏବେ ମୋର୍ ଦାଁତ୍ ଦରଦ୍ ଲାଗି ମିଠା ଜିନିଷ୍ ଟିକେ ମୁଇଁ ବହୁତ କମ୍ ଖାଏସି। ଆରୁ କେକ୍ ବନାଲେ କିନି ଆମର୍ ଘରେ ସବ୍ ସଫା ଚଟେଖା କରିଦେସନ୍, ହେନ୍ତା ନାଇଁସେ। ତ ହେଟା କିନି ମେଜରମେଣ୍ଟ ବହୁତ ଜରୁରୀ ଥିସି, ଆରୁ କେନ୍ ଦିନ ଯଦି ଭୁଲ୍ ଭାଲ୍ ହେଇଯିବା ବୋଲେ ପୁରା ବେକାର୍ ହେଇଯାଏସି। ତ ହେଟା ବି କିନି ମୁଇଁ ଅମୁଲରେ ବନାହେ, ଲେକିନ୍ ଗୁରସ୍ରେ ବନାଲେ କିନି ଟିକେ ଭଲ୍ ଫୁଲସି। ତ ବିନା ଏଗ୍ ବାଲା, ବିନା ମିଲ୍କ ବାଲା ମୁଇଁ ଆଗେ ବହୁତଟେ ବନେଇଛେଁ। ମୋର୍ ପୁରୁଣା ଭିଡ଼ିଓ ମାନେ ଯଦି ଦେଖବ ବୋଲେ ଜାନି ପାରବ। ମୁଇଁ କିନି ଗିନାରେ ବନେଇଛେଁ, ଗ୍ଲାସ୍ରେ ବନେଇଛେଁ, ମାନେ ସବୁ ଏକ୍ସପେରିମେଣ୍ଟ କରି ପକେଇଛେଁ। ମତେ କିନି ନୂଆ ନୂଆ ଜିନିଷ୍ ବନାବାକେ ବହୁତ ଭଲ୍ ଲାଗ୍ସି। ତ ମୁଇଁ ସବୁ ଜିନିଷ୍ କିନି ନୂଆ ନୂଆଟା ବନାସି, ଯେନ୍ଟା କିନି ମୁଇଁ କେବେ ବନେଇ ନାଇଁ ଥିମି, ହେନ୍ତା ଜିନିଷ୍ ମାନେ ମତେ ବନାବାକେ ଭଲ୍ ଲାଗ୍ସି। ଲେକିନ୍ ଏବେ କିନି ବହୁତ କମ୍ ହେନ୍ତା ଜିନିଷ୍ ମୁଇଁ ବନାସି ବଲ ତ, ଟିକେ ଲୋଭି ହେଇଗନି ନା, ଜାନିଛ, ହେତି ଟିକେ ଖର୍ଚ୍ଚା ଲାଗ୍ସି କିନି। ଚକୋଲେଟ୍ ତ ପହଲା ଇନେ ମିଲବା ନାଇଁ, ତ ଯଦି ଆନିଯିବ, ତାପରେ ଇନେ ଯଦି ମିଲବା ବେଲେ ବି କେନ୍ ଦିନ କେନ୍ଟା ଥିବା, କେନ୍ ଦିନ କେନ୍ତା ହେନ୍ତା ଥିସି କିନି, ମୁଇଁ ହେଥିର୍ ଲାଗି ନି ବନାଏ, ଟିକେ ଅଲସେଇ ଦେସି ଆରୁ। ତ ସବୁ ଜିନିଷ୍ ଏଖା ଖର୍ଚ୍ଚା ତ ଲାଗ୍ବା, ନି ଖର୍ଚ୍ଚା ହେଲେ କାଣା ହେସି କିନି? ଇଟା ସିନା ଶାଗ୍ ତୁନ୍ ଦୁରା ସେ ଘରକେ ଆନୁଛନ୍ ବଲିକରି ସେନୁ ବଚଲା ଖୁଚଲାଟା ଆମେ ଖାଇ ଦଉଛୁଁ, ଜାନି ନି ପାରବାର୍ ନି କେଁ। ଇଟା ବି ଘିନଲା ବାଗି ହେଲେ ବଜା ବାଜି ଯାଉଥିତା। ଯେ ଦିନଟେ ମୁଇଁ ଇଟା କିନି ଗାଜରର ଯେନ୍ ନାଇଁ କେଁ ସେ ଯେନ୍ ଜେଲି ଟାଇପ୍ର ନାଇଁ କେଁ, RR powder ଦେଇକରି ଏଟା ବନାମି ବୋଲିଥିନି, ଫୁଡ୍ କଲର୍ ବି ଥିଲା, ଲେକିନ୍ RR powder ନାଇଁ ଥିଲା, ତ କାଁ କର୍ମା, ତ ଆର୍ କେବେ ଗୁଟେ ବନାମୁ। ମତେ କିନି ବହୁତ ଦିନେ ଗୁଟେ କମେଣ୍ଟ ଆସିଥିଲା, କିଏ ଜଣେ ମତେ କମେଣ୍ଟ କରିଥିଲେ, ଲେକିନ୍ ମୁଇଁ ବନେଇ ନାଇଁ ପାରିଥିଲି। ତ ଇଟା କିନି ସର୍ଟକଟ୍ରେ ମୁଇଁ କିନି ଗାଜରକେ କେତେ ଗ୍ରେଟ୍ କରବ, ତ ଗ୍ରାଇଣ୍ଡରରେ କିନି ଛୋଟ୍ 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 କରି କାଟିଦେବ, ପୁରା ଚୁନ୍ ଚୁନ୍ ହେଇଯାଏସି। ଆର୍ ଯାର୍ ପାଖେ ଯଦି ସେ କଟର୍ ଅଛେ ନାଇଁ କେଁ, ସେ ଯେନ୍ ଚପର୍ ନାଇଁ କେଁ, ଯେନ୍ ମୋର୍ ପାଖେ ଥିଲା ଯେ, ହେଇଟା ମୋର୍ ପାଖେ ଅଛେ ଏବେ ବି, ଲେକିନ୍ ସେଥିର୍ ବ୍ଲେଡ୍ କିନି କିଏ ଗୁଟେ ନେଇଗଲା, ତ ହେଥିର୍ ଲାଗି ଏବେ ସେଥି ନାଇଁ କରବାର୍ ନା, ମୁଇଁ ଗ୍ରାଇଣ୍ଡରରେ ଏଖା କରି ପକାନି। ତାପରେ ମୋମୋସ୍ ଦିନଟେ ବନାମାକେ, ମୋମୋସ୍ ମତେ କିନି ବହୁତ ଇଚ୍ଛା ଅଛେ ମୋମୋସ୍ ଦିନଟେ ବନାମା ବୋଲିକରି। ତ ଏବେ ସବୁ ଶାଗ୍ ତୁନ୍ ଆନୁଛନ୍ ବେଲକେ ଦିନଟେ ମୋମୋସ୍ ବନାମା। କେବେ ଗୁଟେ ମୁଇଁ ବାହାରକେ ଗଲେ ସବୁ ଜିନିଷ୍ ଆନିକରି ଆସ୍ମି। ତ ଦେଖ କେତେ ପରଫେକ୍ଟ, କେତେ ଭଲ୍ ହେଇଛେ ନି କେଁ। ତ ଯାହା ନାଇଁ ବିଲିଥିବା ବାକିଟା ମୁଇଁ ବିଲେଇ ଦେମି ପଛେ ବନାଲା ବେଲକେ। ତ ତାପରେ କିନି ଇନ ମୁଇଁ କଢ଼େଇ ଗରମ କରନି, କଢ଼େଇରେ କିନି ଅଳ୍ପ ଟିକେ ଦେମି ଘିଅ। ଆର୍ ମୁଇଁ କିନି ବହୁତ ଘିଅ, ମାନେ ଡାଲଡା ଘି ହଉ କି ଗାଏ ଘି ହଉ, ମତେ ଭଲ୍ ନାଇଁ ଲାଗେ। ତ ଇନ ଘି ଟିକେ ଦେଇଦେମି, ଘିରେ କିନି ଯେନ୍ ମୁଇଁ ଗାଜରକେ ଇ କରିକି ରଖିଥିନି, ସେଟାକେ ଦେଇଦେମି। ଆରୁ ତାପରେ ଏଟା ଏଇଠି ଭାଜି ଦେମି, ହେଁ। ତ ଇଟା କିନି ୟେଲୋ କଲର୍ ଦିଶୁଥିବା ଆପଣମାନଙ୍କୁ, ଲେକିନ୍ ଇଟା ପୁରା ଅରେଞ୍ଜ କଲର୍, ଯେନ୍ଟା କି କିନି ଘିନି ଆନସନ୍ କିନି ହେଇ ଗାଜର ଏ। ଇଟା ସେ ଯେନ୍ ଆମର୍ ଦେଶୀ ଗାଜର ନାଇଁ ସେ, ଇଟା ସେ ରାୟପୁରିଆ ଗାଜର ଏ, ଜାନିଛ କିନି। ତ ଇଟାକେ କିନି ତାପରେ ଭାଜବାର୍ ଷ୍ଟାର୍ଟ କନି ମୁଇଁ, ଆରୁ ଭାଜି ହେବା ଯେତେବେଲ୍ ତକ୍ ସେତେବେଲ୍ ତକ୍ ମୁଇଁ ଭାଜ୍ମି। ଇଟା ଯେନ୍ ପାଏନ୍ ନି କେନ୍ ହେଲେ ଗାଜର ଟିକେ ସ୍ମେଲ୍ ଆଏସି, ତ ଭଲ୍ ନାଇଁ ଲାଗେ। ତ ଇଟା କିନି ଟିକେ ଭଲ୍ କରି ଭାଜି ହେବା ତକ୍ ଇଟାକେ ମୁଇଁ ଭାଜ୍ମି। ତାପରେ ମୁଇଁ ଯାଇକରି ବନାମି। ତ ଯଦି ଆପଣମାନଙ୍କର କିଛି ବି କ୍ୱେଶ୍ଚିନ୍ ଥିବା, ମତେ କ୍ୱେଶ୍ଚିନ୍ ମାନେ ସବୁ କମେଣ୍ଟ ବକ୍ସରେ ପଚରି ପାରବେ। ମୁଇଁ ଗୁଟେ ଗୁଟେ କରି ସବକର୍ ଭିଡ଼ିଓରେ ରିପ୍ଲାଏ କରିଦେମି। କାରଣ ମୁଇଁ କମେଣ୍ଟ ବକ୍ସରେ ପ୍ରାୟତଃ ମୁଇଁ କମେଣ୍ଟ ସବକର୍ ପଢ଼୍ସି, ଲେକିନ୍ ମୁଇଁ ରିପ୍ଲାଏ କରି ନାଇଁ ପାରେ, ସେଥିର୍ ଲାଗି। ତାପରେ ସିଆଡ଼େ କିନି କିସମିସ୍ ଟିକେ ଥିଲା ଆର୍ ବାଦାମ ଥିଲା, ଯେନ୍ଟା କି କାଁ ବାଦାମ କହେସନ୍ ହେଟା? ପିସ୍ତା ବାଦାମ କେଁ? ନାଇଁ, ପିସ୍ତା ବାଦାମ ନାଇଁ କହେ, ହେଟା କାଁ ବାଦାମ କହେସନ୍ କାଁ? ଆଲମଣ୍ଡ। ଠିକ୍ ହେ, ତ ହେଟା, ଏଟା ମୁଇଁ ଛୋଟ୍ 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 କରି କାଟ୍ନି। ତାପରେ ଇନ କିନି ଚିନି ଦେଲି, ଚିନି ଦେଇକରି ଇଟାକେ ମୁଇଁ ଭଲସେ କରି ଭାଜି ଦେମି। ଭଲସେ କରି ଭାଜି ହେଇଯିବା ବେଲେ କିନି, ସେ ଚିନି ଟିକେ ମେଲ୍ଟ ହେଇଯିବା ବେଲେ କିନି, ତାପରେ ଯାଇକରି ଇନ ଅଳ୍ପ ଟିକେ ନୁନ୍ ଦେଇଥିନି, ବସ୍ ଟିକେ ଜଷ୍ଟ ଗୁଟେ ଚୁଟକି ଏନ୍ତା ଦେଇଥିନି ନୁନ୍ ଟିକେ, ଟିକେ ଭଲ୍ ଲାଗ୍ସି ବୋଲିକରି। ତାପରେ ଯେତେ ଗୁରସ୍ ଇ କରିଥିନି ନେ, ଯେନ୍ଟାକି ଅମୁଲକେ ଗୁଲିଥିଲି, ସେଟାକେ ଦେଇଦେନି। ଲେକିନ୍ ମତେ ଟିକେ ଲାଗଲା ଆର୍ ଟିକେ ହେଇଥିତା ବେଲେ ଭଲ୍ ହେଇଥିତା ବାକି। ତ ଦୁଇ ପ୍ୟାକେଟ୍ ଦେଇଥିନି ଅମୁଲ ବଲ ତ। ତାପରେ ଇଟାକେ ଫିର୍ ଢାବି ଢାବି କରି ଟିକେ ଭାଜି ଦେମି, ମାନେ ଟିକେ, ତାପରେ ଇଟା ସବୁ ପୁରା ଭଲସେ ସିଝି ଯିବା କିନି। ତାପରେ ଇଟା କିନି ରେଡି ହେଇଗଲା। ମସ୍ତ ପୁରା ବାସ୍ନା ଆସୁଥିଲା, ଇଲାଇଚି ଦେଲେ ପୁରା କେନ୍ତା ବାସ୍ନା ଆଏସି। ତାପରେ ଇନ ନଡ଼ିଆ ଟିକେ ଥିଲା, ସେଟାକେ କୁରି ଦେଲି, ଆରୁ କିସମିସ୍ ଆରୁ ସେ ବାଦାମ ଯେନ୍ଟା ଦେଲି। ତାପରେ କିନି ଆରୁ ରେଡି। ଆରୁ ଆପଣମାନଙ୍କୁ କେନ୍ତା ଲାଗଲା କହେବେ ଜରୁର ସେ। ଆରୁ କିଏ କିଏ ଦେଖବାର୍ ଲାଗି ପସନ୍ଦ କରୁଛନ୍ ଯଦି ଗାଜରର ଜେଲି ବନାବାଟା, ଜେଲି ବେଲେ ସେଟା ଠିକ୍ ବନସି ଆରୁ ଟେଷ୍ଟି ବି ଲାଗ୍ସି ବଲ ତ। ତ ଇନ ତାପରେ ମୁଇଁ ଆମର୍ ଯେନ୍ ଛାନ୍ ଉପରେ ଶୁଖେଇଥିନି ମୁଗଫଲି, ତ ଇଟା ଆମର୍ ଘରୁ ଆନିକରି ଆସିଥିନି ବଲ ତ ମୁଗଫଲି। ତ ଇଟାକେ ମୁଇଁ ଶୁଖେଇ କରି ରଖିଦଉଛେଁ। କଚାଟା, ଶୁଖାଟା ନେ ବୋଲିଥିଲେ ବଲ ତ ମତେ, ଲେକିନ୍ ମୁଇଁ କିନି କଚାଟା ନେମି, କଚାଟା ନେମି, ସିଝାମୁ, ସିଝାମୁ ବେନି। ଗୁଟେ ଦିନ ସିଝାନି ଯେ କିନି ଆମର୍ଟା ମାନେ କେନ୍ ବି ଖାଇଲେ ନାଇଁ, ତାପରେ କେନ୍ତା କରତ କହ। ତ ହେଥିର୍ ଲାଗି କିନି ମୁଇଁ ସେଟାକେ ଶୁଖେଇ ଦେଇଥିନି ଆର୍ ଶୁଖେଇ କରି ରଖିଦେଇଥିନି। ଇନ ଅଂଶିକା ଟିଉସନ୍ ପଢ଼ିକରି ଆସ୍ଲା ନା, ଆୟୁ ପଇସା ବନ୍ଧା ଟିଉସନ୍ ଯାଏସି ଆର୍ ଅଂଶିକା ଫ୍ରି ବାଲା ଟିଉସନ୍ ଯାଏସି। କାରଣ ସେଟା ପହରେକେ 300 ଟଙ୍କା କିନି, ଅଂଶିକା ଏବେ ଟିକେ ଭଲ୍ କରି ନାଇଁ ଜାନବାର୍ ତାଲି, ତ ସେ ଟିଉସନ୍ରେ ନାଇଁ ପଢ଼ାବାର୍, ଆମେ ଫ୍ରି ଟିଉସନ୍ରେ ପଢ଼ୁଛେ। ତାପରେ ଇଟା ସିନାପାଲିରୁ ଆନିଥିଲି ମୁଇଁ, ଆରୁ କଦଲୀ ଆନିଥିଲି। କଦଲୀକେ ଫ୍ରିଜରେ ନାଇଁ ଭରେ, ଟିକେ କଚା ଟାଇପ୍ର ଆନିଛେଁ, ତ ଫ୍ରିଜରେ ନାଇଁ ଭରେ। ଆରୁ ଫ୍ରିଜରେ ହେନ୍ତା ବି କଦଲୀକେ ନାଇଁ ଭରନ୍ ବୋଲିକରି କହେସନ୍। ତ ମୁଇଁ କେବେ କେବେ ଭରି ଦେସି, ବେଶୀ ପାଚଲାଟା ହେଇଥିଲେ କିନି ମୁଇଁ ଭରି ଦେସି ଫ୍ରିଜରେ। ତାପରେ କିନି ଡାଲିମ୍ ଆନିଥିଲି, ତ ମୁଇଁ ଗୁଟେ ଡାଲିମ୍ ହିଟାସି ବୋଲଛେଁ। ଆରୁ ଏଥର କିନି ବାବୁ ସାଙ୍ଗେ ଯାଇଥିନୁ ବେଲକେ ମୁଇଁ ବେଶୀ କରି କିଛି ଆନି ନାଇଁ ଥିଲି। ତ ଇ ଡାଲିମ୍ ବି କିନି 200 ଟଙ୍କା କେଜି। ଆପଣମାନଙ୍କର ସାଇଡ଼୍ କେତେ ଟଙ୍କା କେଜି ଯେ ଜଣାବେ। ଏଟା ମୁଇଁ ଅଧା କେଜି ଆନିଥିନି ବୋଲ ତ 200 ଟଙ୍କା କେଜି ବେଲକେ ଆର୍ କାଁ ସରଗନା ନାଇଁ ଶୁଖିଯିବା ବୋଲଛେ। ଫଲ୍ ମୂଲ୍ର ରେଟ୍ ବି ତ ଯେନ୍ ବତରେ ବଢୁଛେ ଯେ ରେ ବୁଆ, କାଣା କହେବ। ତାପରେ ଇନ ମୁଇଁ ଇଟା ଡାଲିମ୍କେ କାଟିଥିନି ଆରୁ ଚାର୍ ଫାଲ୍ କରିଥିନି ବୋଲ ତ କେନ୍ତା ଲାଗୁଛେ ବୋଲି ଟେଷ୍ଟ ବି କରିଥିନି ଦେଖିଛ। ତାରପରେ କିନି ରାତି ଟାଇମ୍ ହେଇଥିଲା ନା, ଇନ କିନି ଯେନ୍ ଆମେ ପଇଡ଼ ଆନିଥିନୁ ସେଟାକେ ଚୁପନୁ ଆରୁ ଦେବ୍ କିନି କୁଟି ଦଉଥିଲେ। ଭିତରେ ଇଟା ଥିଲା କିନି ସେ ଯେନ୍ ନଡ଼ିଆ ନାଇଁ କେଁ, ତ ହେଟା ଥିଲା। ତ ହେଟା ହିଟାବାର୍ ଲାଗି ତ ଦେଖୁଛନ୍ କିନି। ତାପରେ କିନି ଇନ ଆମେ ଖାଏନୁ ନଡ଼ିଆ ଆରୁ ପାଏନ୍ ନାଇଁ ରଖିଥେନୁ ନା, ବାବୁକେ ନଡ଼ିଆ ଟିକେ ରଖିଦେଇଥିନୁ, ସେମାନେ ବି ତ ଯାଇଥିଲେ ପ୍ରହରୀ ଦେଖି କିନି, ତ ଲାଷ୍ଟକେ ଆମେ ସେଟା ବି ଖାଇଥେନୁ। ତାପରେ ଇନ ମିର୍ଚା ଇଟା ତୁଲଲେ ଆର୍ କେନ୍ଦୁ ଆନିକରି ଆସିଥିଲେ, ତ ଇଟାକେ ମୁଇଁ ଶୁଖେଇଥିମି, ସାବିତ୍ରୀ ବ୍ରତ ବେଲେ କାମ୍ ଦେବା। ପରହୁଁ ତ ପୂଜା କରବାର୍ ଲାଗି ଗୁଟେ ନାଇଁ ମିଲଲା ଜିନିଷ। ତାପରେ ଇନ ସେମେଇ ଟିକେ ସକାଲଟା ଥିଲା, ଯେନ୍ଟାକି ପାଏନ୍ ଟିକେ ଦେଇକରି ଫେର୍ ଟିକେ ମୁଇଁ ବସେଇଦେନି। ଆରୁ ବସେଇ ସାରଲା ପରେ କିନି ଏନ୍ତା ଇଟା ପୁରା ସିଝି ଗଲା, ସକାଲେ ଟିକେ ନାଇଁ ସିଝିଥିଲା କିନି, ହେଥିର୍ ଲାଗି। ତାପରେ ଅଣ୍ଡା ଟିକେ ଯେନ୍ତା ଅମଲେଟ୍ କରସି ବୋଲି କରିକିନି ଫଟେଇଛେଁ କିନି, ଆମର୍ ଗ୍ୟାସଟା ଗଲା ସରି। ଆଏଜ୍ ହି ସରବାର୍ ଥିଲା ରେ ବାଗି ଲାଗଲା ମତେ, ଜାନିଛ। ଯେନ୍ତା ଫଟେଇଛେଁ, ଟିକେ ଆଗରୁ ଯଦି ସରିଥିତା ନି କେଁ, ମୁଇଁ ନେଇ ଏଖା ବନେଇଥିତି, ଜାନିଛ, ଅଣ୍ଡା ଅମଲେଟ୍। ଫିର୍ ମତେ କିନି ହଇରାଣ ହେବାକେ ପଡ଼ବା ନା ଆଏଜ୍। କାଏଁ କର୍ମା କହ ତ? ଇନ କିନି ମୁଇଁ ଦେଖଲି ନି, ସିଆଡ଼କେ ଦେଖୁଛ କିନି ପଟ୍ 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 ପଟକ୍ କରି ଗଲା। ଇଆଡ଼େ ଯେନ୍ତା ମୁଇଁ ବସାସି ତବା ବେନି କିନି ହେନ୍ତା ହି ଲିଭି ଗଲା ଆର୍ ମୁଇଁ ହେଇଗନି ମୁଡ୍ ଖରାପ୍। ଇଟା ଗଲା ପରେ ଆର୍ କାଣା କର୍ମା? ତ ଇଟା ମୁଇଁ କାଏଁ ଇଟା କରସି, ଏଛନ୍ ବାଗି ଲାଗଲା। ଇଟା ଅନ୍ଧାର୍ ହେଇଯାଇଥିଲା ନା, ଜିନିଷ ପୁରା ଅନ୍ଧାର୍ ବେଲେ ପୁରା ଅନ୍ଧାର୍ ହେଇଯାଇଥିଲା ନା, 7:30 ଏନ୍ତା ବାଜିଥିଲା ନା। ତାପରେ ଜୁଏ ଧରାନି, ଖରା ଦିନର୍ ଜୁଏ ବୋଲିକରି ଚପ୍ କରି ଧରଲା ବଲ ତ। ତାପରେ କିନି ଆୟୁକେ ଆରୁ ଅଂଶିକାକେ ଦୁଇଟା ବନେଇଦେମି ମସଲା ପାଉଡର ଦେଇକରି, ଆର୍ ଆମର୍ ଲାଗି କିନି ମିର୍ଚା ଦେଇକରି, ପାତଲ୍ ଘଣ୍ଟା, ଇଟା ଉଇଲ୍, ଇଟା ମାନେ ଦେଲେ କିନି ଦେବ୍ ଖଣେ ମନ୍କେ ନି କରନ୍ ନା ଛୁଆମାନେ ବି ମନ୍କେ ନି କରନ୍। ତ ଆମର୍ ଲାଗି ଖାଲି ମିର୍ଚା ଦେମି ଆର୍ ବନାମି। କେନ୍ଥିର୍ ଲାଗି ଅମଲେଟ୍ ବନାବାର୍ ପଡ଼ଲା, ସେଟା ବି ମୁଇଁ କହୁଛେଁ। ଭାତ୍ ତ ରାନ୍ଧିଛେଁ ବଲ ତ ଆୟୁ ଅଂଶିକା ଦୁଇ ଜଣ ଭାତ୍ ଖାଏବେ। ସକାଲେ ମୁଇଁ ପଖାଲ୍ କରିଥିନି, ତ ପଖାଲ୍ କିନି ହେ ସାଙ୍ଗେ ଅଛେ, ଖାଇଲୁଁ ବି ନେଇ, ତ ହେ ସାଙ୍ଗେ ଅଛେ ବେଲ୍କେ ଆର୍ କାଣା କର୍ମା କହ? ତ ହେଥିର୍ ଲାଗି ନିକେଁ ଦେବ୍ ଟିକେ ବାଇ ଖାଇଲେ ଆରୁ ତ ହେ ସାଙ୍ଗେ ବଚି ଯାଇଛେ, ତ ଇଛନ୍ କିନି ଆମେ ଖାଇଦେମା ସେ ପଖାଲ୍କେ। ହେଥିର୍ ଲାଗି ଅମଲେଟ୍ କରବାର୍ ବହୁତ୍ ଜରୁରୀ ପଡ଼ଲା। ଆରୁ ଅଂଶିକା ଆର୍ ଆୟୁ କରି ଭାତ୍ ଖାଏବେ ନା, ଦୁଇ ଲୋକକେ ପଖାଲ୍ ନାଇଁ ଦିଏଁ। ବାକି ପଖାଲ୍ କିନି ଖରା ଦିନ୍ ହେଲେ ଭଲ୍ ଲାଗ୍ସି। ଆମେ କିନି ଆଗେ ପ୍ରାୟ ଦୁଇ ପହର ପଖାଲ୍ ଖାଉଥିଲୁଁ। ଇଟା ତ ଟିକେ ଟିକେ ଥଣ୍ଡା ଅଛେ ତାଲି, ଆରୁ ପୁରା ବି ଖରା ନାଇଁ କରବାର୍ ତାଲି ନିକେଁ। ଆର ମାସ୍ ଠାନୁ ଆମେ ଏନ୍ତା ସନ୍ଧ୍ୟା ଟାଇମ୍ରେ ବି ପଖାଲ୍ ଖାଏସୁଁ। ଏଥର କିନି ମୁଇଁ ହେନ୍ତା କର୍ମି ନା, ଫ୍ରିଜରେ ରଖିଦେଇଥିମି, ପୁରା ଥଣ୍ଡା ହେଇଯାଇଥିବା, ଚଟ୍ ମାନେ ଜେମେଲ୍ କରୁଥିବା ବେଲେ ଭଲ୍ ଲାଗ୍ବା ନି। ମୁଇଁ ତ ଦହି ନାଇଁ ଖାଏ, ନାଇଁ ହେଲେ ଦହି ହେଲେ ଭଲ୍ ଲାଗତା, ଖଟା ଖଟା ଲାଗତା ଯେ। ଦହି ତ ନି ଖାଏ, ମତେ ଦହିର ବାସ୍ନା ଶୁଙ୍ଘିଦେଲେ, ଦହି ମହି ମାନେ ଜୀବନ୍ ଭାଗି ଯାଏସି ରେ ବୁଆ, କାଁ କହେବ। ଘିର ବାସ୍ନା ଥି ବି ମତେ ପୁରା କେନ୍ତା ଲାଗିଯାଏସି। ତ ଦୁଇ ଲୋକକେ ଦୁଇଟା ଅଣ୍ଡାର ବନେଇଦେଲି, ଆର୍ ଆମେ ଦୁଇ ଲୋକର୍ ଲାଗି ଦୁଇଟା ଅଣ୍ଡାର ବନାମି ମିର୍ଚା ଟିକେ ଦେଇକରି। ଜୁଏ ଧରା ବାଗି ପଡୁଛେ, ଏନ୍ତା ଏଖା ହେସି ଜାନିଛ। ଗ୍ୟାସ୍ ଯଦି ଆଗରୁ ଗୁଟେ ଭରେଇ କରି ରଖି ନାଇଁ ଥିବ ନି କେଁ, ଯେତେବେଲେ ଗ୍ୟାସ୍ ସରିଯିବା ଏନ୍ତା ହିଁ ହେସି। ଆର୍ ତୁରନ୍ତ ତୁରନ୍ତ ଜୁଏ ଧରାବ, ତୁରନ୍ତ ତୁରନ୍ତ ଫେର୍ ବନାବ, ଇ ହଇରାଣ ହେବାର୍ ପଡ଼ସି ବୋଲି କରିକିନି ମୁଇଁ ଜୁଏ ଟିକେ ଟିକେ ଧରାସି ମେନି ଯେ। ମୁଇଁ ଆମର୍ ଗାଁ ଗଲା ଦିନୁ କିନି ମାନେ ଗ୍ୟାସ୍ରେ ଏଖା ରାନ୍ଧି କରି ଖାଇଲେ, ହେଥିର୍ ଲାଗି ଗ୍ୟାସ୍ ସରିଗଲା, ନାଇଁ ହେଲେ ନାଇଁ ସରିଥିତା। ଜୁଏ ଟିକେ ଟିକେ ଧରାବ ବେଲେ କିନି ମୁଇଁ ତ ଭରେଇ ଆନିଦେମି, ମୁଇଁ ତ ଭରେଇ ଆନିଦେମି, ମାତର୍ ଆଏଜ୍ ତକ୍ କିଛି ଗୁଟେ ବି ତାକର୍ ହାତେ ନାଇଁ କରନ୍। ମତେ ହିଁ ଉବଝର୍ ହେସନ୍, ତମେ ହିଁ କରବ, ତମେ ହିଁ କରବ ବୋଲିକରି। ତ ଭିଡିଓଟା ଇନ ଏଣ୍ଡ କରସି ନା, ଦେଖା କରମି ଫିର୍ ଗୁଟେ ଭ୍ଲଗ୍ ଭିଡିଓରେ। ରହେସି, ବାଏ।